ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁସି ଲୁସି ବ୍ଲଗ୍କେ। ତ ଇଟା ହଉଛେ ରଥଯାତ୍ରା ବେଲର୍ ଭିଡିଓଟେ। ଇଟା ଆମେ ସମସ୍ତେ ପୁରୀ ଯାଉଛୁଁ ଅଧରପଣା ଆଉ ନୀଳାଦ୍ରି ବିଜେ ଦେଖବାର୍ ଲାଗି। ଆଉ ଇଟା ସମସ୍ତେ ଇଟା ଯାଉଛୁଁ। ଇଟା 10:30 ହେଇଥିଲାନ। ଇଟା ଲାଇଟ୍ କିଆ ଟିକେ ଦିଶୁଥିଲା, ଇଟା ମୁଇଁ ଭିଡିଓ ଟିକେ କରିଦେସି ବୋଇଲି। ଆଉ ଇଟା ଦେଖୁନ୍, ଆମର୍ ଇଟା ଗାଡ଼ି ଥି ଇଟା ସମସ୍ତେ ବସିଛୁଁ। ଆଉ ଇଟା ଦୁଇଟା ଗାଡ଼ି ଥି ଆମେ ସମସ୍ତେ ଆମର୍ ଗାଁ ଲୁକେ ଯାଇଛୁଁ। ବହୁତ ବଢ଼ିଆ ଲାଗୁଥିଲା। ଆଉ ତାର୍ ପରେ ଇଟା ଆମେ ପହଞ୍ଚି ପରଲୁ ଇଟା କଣ୍ଟିଲୋ ସକାଲୁ ସକାଲୁ। ଇଟା ଆମର୍ କଣ୍ଟିଲୋର ମହାନଦୀ। ଇଟା ଦେଖୁନ୍, ଭ୍ୟୁଜଟା ବଢ଼ିଆ ଲାଗୁଥିଲା। ଇଟା ଆମେ ଗାଧବାର୍ ଲାଗି ସମସ୍ତେ ଇଟା ଯାଉଛୁ, ଇଟା ଗାଧମୁ ବୋଲିକିରି। ଆଉ ଇଟା ଦେଖୁନ୍, ଗାଡ଼ି ଥି ଉତରିକରି ଇଟା ସମସ୍ତେ ବାହାରିଲେନ। ଆମର୍ ପରୀ ଇଟା ଟପ୍ ଟପ୍ ଆସୁଛେ। ଆଉ ଦୁଇ ଗାଡ଼ି ଇଟା ଯାଇଥିଲୁ ଇଟା। ଆର୍ ସାଡ଼ୁ ଗାଧି ଗୁଧା ଆସିକରି ଇଟା ଆମେ ନୀଳମାଧବ ଭଗବାନଙ୍କୁ ଦର୍ଶନ କରବାର୍ ଲାଗି ଇଟା ସମସ୍ତେ ଚାଲି ଚାଲି ଯାଉଛୁ। ଇଟା ଆମର୍ ଗାଡ଼ି ଇନେ ଥୁଇ ନେଲୁ, ଆଉ ଟିକେ ଦୁରିଆ ରଖବାର୍ କେ ପଡ଼୍ସି ଗାଡ଼ି। ଆଉ ଇଟା ମୋର୍ ବେବିର୍ ମା ଆଉ ଚିକିର୍ ମା, ଇଟା ଦୁଇ ଜଣକୁ ମୁଇଁ ଭିଡିଓ ଟିକେ ଆର୍ ଫଟୋ ଟିକେ କରିଦେସି ବୋଇଲି। ଆଉ ଇଟା ସମସ୍ତେ ଇଟା ଚାଲି ଚାଲି ଯାଉଛୁଁ। ଆଉ ଇଟା ଦେଖୁନ୍, ମୁଇଁ ଇଟା ଡ୍ରେସଟେ ପିନ୍ଧିଛେଁ, ଆଉ କେନ୍ତା ଦିଶୁଛେ ଯେ ମୁଇଁ ଡ୍ରେସ୍ ପିନ୍ଧିଲେ, କମେଣ୍ଟ କରିକିରି ବତାବେ। ଏଇଟା ଆମର୍ ଲୁସିକେ ଦେଖୁନ୍। ଆର୍ ସୋଝ ବେଲେ ତ ଘରେ କିଏ ଡ୍ରେସ୍ ପିନ୍ଧୁଛେ? ଆଉ ବାହାରକେ ଗଲେ ଏନ୍ତା ଡ୍ରେସ୍ ଡୁସା ଟିକେ ପିନ୍ଧିଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ମନ୍ଦିର୍କେ ଗଲା ବେଲକେ ଏଇଟା ସାଇଡ୍ ଥି ଇଟା ମହାନଦୀ ଅଛେ। ଆଉ ଏଇଟା ଦେଖୁନ୍, ବାଉଣ୍ଡ୍ରି ଦିଆ ହେଇଛେ ଆଉ ଷ୍ଟିଲ୍ର। ଆଉ ଏଇଟା ରାସ୍ତା ଥି ଆମେ ଏଇଟା ଯାଉଛୁଁ। ମହାନଦୀର ଭ୍ୟୁଜଟା ବଢ଼ିଆ ଲାଗୁଥିଲା, ପାନି କେତନେ କେତେ। ଆଉ ଏଇଟା ଦେଖୁନ୍, କେତେ ଚଲା ପଡୁଛେ ଯେ, ଆର୍ ପାନି କେତନେ କେତେ। ତଲେ ଏଇଟା ପାଉଁଜ୍ ମାନେ ବି ଅଛେ, ଲୋକ୍ ଗାଧୁଛନ୍। ଆଉ ଏଇଟା ଆମର୍ ଶ୍ରୁତି ଘରେ ଆସୁଛନ୍, ଏନ୍ତିକିରି ସମସ୍ତେ ଏଇଟା ଆସୁଛନ୍ ମନ୍ଦିର୍ ଯିବାର୍ ଲାଗି ଏଇଟା। ଆଉ ବଢ଼ିଆ ଲାଗୁଥିଲା, ସମସ୍ତେ ମିଲିମିଶିକିରି ଯେନ୍ ଗଲୁ। ଆଉ ଏଇଟା ମୁଇଁ ଭିଡିଓ ଟିକେ କରିଦେସି ବୋଲି ଇଆଡ଼କେ ସେଲ୍ଫି ଭିଡିଓ। ସେଲ୍ଫି ଭିଡିଓ ଥି ଦେଖୁନ୍, ଏଇଟା ମୁଇଁ ଚାଲି ଚାଲି ଯାଉଛୁଁ ଏଇଟା ସମସ୍ତେ। ଆଉ ଏଇଟା ମୁଇଁ କେନ୍ତା ଦିଶୁଛେଁ ଯେ କହେବେ କମେଣ୍ଟ କରିକିରି। ରାତିଆ କର୍ ତ ଉସିନ୍ଦ୍ରା ହେଇଥିଲୁଁ। ଏଇଟା ଆମର୍ ଲୁସି, ଆମର୍ ପରୀ ଆଉ ପୂର୍ବୀ, ଏଇଟା ସମସ୍ତେ ଠିଆ ହେଇଛନ୍। ଏଇଟା ସମସ୍ତେ ଦୀପ ଘିନଲୁ, ଆଉ ଏଇଟା ସମସ୍ତେ ବାହାର ବୁରା କରଉଛୁ। ଏଇଟା ଦୀପ ଘିନିକିରି କଥାବାର୍ତ୍ତା ହଉଛନ୍। ଆଉ ଏଇଟା ଦେଖୁନ୍, ଚିକିର୍ ମା ଘରେ ଅଛନ୍, ରାନୀ, ଚିକିର୍ ମା, ଆମର୍ ପରୀର୍ ମା, ଆଉ ସାନୁର୍ ମା। ଏଇଟା ଆମର୍ ସମସ୍ତେ, ଏଇଟା ଆମର୍ ଭାନୁକାନ୍ତ ଘର, ଆମର୍ ସେ ବହେନ୍ ଏଇଟା। ଏଇଟା ସମସ୍ତେ ଏଇଟା ବାହାରଲୁ, ଏଇଟା ଦର୍ଶନ କରବାର୍ କେ। ଏଇଟା ତେହେରୁ ଏଇଟା ମନ୍ଦିର୍ କେ ଯିବାର୍ କେ ଏଇଟା ତଲେ, ଏଇଟା ମନ୍ଦିର୍ ତଲ୍ ଏଇଟା ଦେଖୁନ୍, ଆଉର୍ କେତେ ପାଉଁଜ୍ ଅଛେ ଯେ ଦେଖୁନ୍ ଆପଣମାନେ। ଆପଣମାନେ ଯେନ୍ ମାନେ ତ ଆସିଛନ୍ ଦେଖିଥିବେ, ଆର୍ ଯେନ୍ ମାନେ ବି ନାଇଁ ଆସି କଣ୍ଟିଲୋ, ଆଉର୍ ଥରେ ଆସୁନ୍ ଆଉ ବୁଲି ବୁଲା କରି ଯାଉନ୍, ମନ୍ଦିର୍ ଦର୍ଶନ କରିକିରି ଯାଉନ୍। ବଢ଼ିଆ ଲାଗୁଥିଲା ମନ୍ଦିରଟା। ଏଇଟା ଦେଖୁନ୍, କେତେ ପାଉଁଜ୍ ଚଢ଼ବାର୍ କେ ପଡ଼ିଛେ। ଏଇଟା ମୁଇଁ ସର୍ଟସ୍ ଭିଡିଓ ମାନେ କରିଛେଁ, ଯେନ୍ ଛାଡ଼ଲିନ, ଆପଣମାନେ ଦେଖିଥିବେ ବୋଇଲେ ଜାନିଥିବେ। ଆଉ ଏଇଟା ଦେଖୁନ୍, ଆଉର୍ ବର୍ଷା ଟିକେ ଟିକେ ବର୍ଷୁଥିଲା ବେଲେ, ଟିକେ ଟିକେ ବର୍ଷୁଥିଲା ହେନ୍ତା ଫୁଟେ ଫୁଟେ ବେଲେ ଟିକେ ଛଡୁଥିଲା ପାଉଁଜ୍ ମାନେ। ଏଇଟା ଆମର୍ ଲୁସି କେନ୍ତା ଟପ୍ ଟପ୍ ଯାଉଛେ ଦେଖୁନ୍। ଆଉ ବଡ଼ମାନେ ତ ଆମେ ଚାଲି ନାଇଁ ପାରୁଁ, ପାଉଁଜ୍ ଚଢ଼ବାର୍ କେ ବି କଦେସୁଁ, ହେଲେ ଛୁଆମାନେ ଉସତ୍ ହେଇକିରି କେନ୍ତା ଚଢ଼ୁଛନ୍ ଦେଖୁନ୍। ଛୁଆମାନଙ୍କର ତ ଉସତ୍ କେତନି କେତେ କେନ୍କେ ଯିମା ବୋଇଲେ। ଆଉ ଏଇଟା ଦେଖୁନ୍, ଏଇଟା ପହେଲା ପାଉଁଜ୍ ଏଇଟା ଚଢ଼ି ସାଇଲୁ। ଆଉ ଏଇଟା ମୁଇଁ ଏଇଟା ଉପରକେ ଆଉ ପାଉଁଜ୍ ଅଛେ ବୋଇଲେ, ଏଇଟା ମୁଇଁ ତଲେ ଯେନ୍ ପହେଲା ପଲେଇ ଆସ୍ଲି ଉପରକେ ଆର୍ ଭିଡିଓ ଟିକେ କରସି ବୋଇଲେ, ଏଇଟା ତଲେ ଲୋକଟା ଦେଖୁନ୍ ଭିଡିଓ କରୁଛେଁ। ଆଉର୍ କେତେ ତଲେ ଯାଇକିରି ମାନେ ଅଛନ୍ ଦେଖୁନ୍, ଆର୍ ପାଉଁଜ୍ କେତେ ଚଢ଼ବାର୍ କେ ପଡୁଛେ ଦେଖୁନ୍। ପହେଲା ଏଇଟା ଏତ୍କି ପାଉଁଜ୍ ଚଢ଼ଲେ ଯାଇକିରି ମନ୍ଦିର୍ କେ ଆସ୍ବେ, ତାରୁ ଫେର୍ ପାଉଁଜ୍ ଚଢ଼ା ପଡ଼ବା। ଆଉ ଏଇଟା ଆମର୍ ଝନୁ ଘରେ ଆସୁଛନ୍, ଏଇଟା ପୂର୍ବୀ ଆମର୍ ଦୌଡ଼ି ଦୌଡ଼ି ଆସ୍ଲାନ। ଆଉ ଏଇଟା ସମସ୍ତେ ଗୁଟ୍ ଗୁଟ୍ କରି ଆସୁଛନ୍। କେତେ ତଲ୍ ଅଛେ ଯେ ଦେଖୁନ୍ ଏଇଟା। ତାମାନେ ଏତ୍କି ପାଉଁଜ୍ ମୁଇଁ ତଲ୍କେ ଦେଖିଛେଁ ଯେ କେନ୍ତା ଦିଶୁଛେ ଦେଖୁନ୍। ଏଇଟା ସମସ୍ତେ ଧୀରେ ଧୀରେ ଆସୁଛନ୍ ପାଉଁଜ୍ ଚଢ଼ି ଚଢ଼ିକିରି। ତାର୍ପରେ ଏଇଟା ଫେର୍ ପାଉଁଜ୍ ଚଢ଼ବାର୍ କେ ଏଇଟା ପଡୁଛେ ଦେଖୁନ୍। ଆମର୍ ପୂର୍ବୀ ଏଇଟା ଅଥା ହେଇଯାଇଥିଲାନ, କେତେ ପାଉଁଜ୍ ଚଢ଼ମା ବୋଲିକିରି। ଆର୍ ଦେଖୁନ୍, କେତେ ପାଉଁଜ୍ ଚଢ଼ବାର୍ କେ ପଡୁଛେ ଯେ। ସିଆଡ଼େ ଆମର୍ ଲୁସି ପହଞ୍ଚି ପଡଲାନ ମନ୍ଦିର୍। ଏଇଟା ମନ୍ଦିର୍ କେ ଆମେ ପଲେଇ ଆସ୍ଲୁ। ଏଇଟା ପାହାଡ଼ ଉପରେ ଅଛେ ମନ୍ଦିରଟା। ଆର୍ ତଲେ ତଲେ ମହାନଦୀ ଅଛେ। ଉପରେ ପାହାଡ଼ ଉପରେ ମନ୍ଦିର୍, ତଲେ ମହାନଦୀ। ବହୁତ ବଢ଼ିଆ ଲାଗୁଥିଲା ମନ୍ଦିରଟା। ଆର୍ ଇଆଡ଼େ ମନ୍ଦିରର କାରୁକାର୍ଯ୍ୟ ମାନେ ବହୁତ ବଢ଼ିଆ ହେଇଛେ। ଆଉ ନୀଳମାଧବ ଭଗବାନଙ୍କୁ ତ ଦର୍ଶନ କରିକିରି ବହୁତ ବଢ଼ିଆ ଲାଗଲା, କିନ୍ତୁ ମୋବାଇଲ ଏଲାଉ ନାଇଁ ଥାଏ ମନ୍ଦିର ଭିତରକେ ନେବାର୍ ଲାଗି। ଇଟା ବାହାରୁ ବାହାରୁ ମୁଇଁ କରିଛେଁ। ଇଟା ଗୁଟେ ଯେନ୍ମାନେ ଦର୍ଶନ କରି ସାରଲେ ସାଡ଼େ ବସୁଛନ୍। ଏଇଟା ଆମର୍ ଦୁର୍ଗା ମନ୍ଦିର୍ ପହେଲା ଗଲୁ। ଏଇଟା ବସବାର୍ ଲାଗି ବହୁତ ବଢ଼ିଆ ଜାଗାଟେ ଅଛେ। ଏଇଟା ପହେଲା ଦୁର୍ଗା ମନ୍ଦିର୍ ଗଲୁ। ଦର୍ଶନ କରୁଛନ୍, ଇଆଡ଼େ ସମସ୍ତେ ଇଆଡ଼େ ଫିରୁଛନ୍। ଆମେ ସକାଲୁ ସକାଲୁ ଯାଇଥିନୁ ବୋଲେ ବେଶୀ ଭିଡ଼ ନାଇଁ ହେଇଥାଇ ମନ୍ଦିର୍। ଆଉ ଟିକେ ଗଲା ଯେନ୍ତା ଅଧା ଘଣ୍ଟା ପରେ ବହୁତ ଭିଡ଼ ହେଲେ। ଆଉ ଦେଖୁନ୍, ଇଆଡ଼େ ଆମର୍ ସବୁଆଡ଼େ ସମସ୍ତେ ଏଇଟା କିନ୍ଦ୍ରି କିନ୍ଦ୍ରି କରି ମହାପ୍ରଭୁ ଦର୍ଶନ କରୁଛୁଁ, ବଢ଼ିଆ ଲାଗୁଥିଲା। ଆଉର୍ ଦେଖୁନ୍, ମନ୍ଦିର୍ କେନ୍ତା ବଢ଼ିଆ ହେଇଛେ ଯେ ଏଇଟା। ଆଉ ବାବାମାନେ ବି ସେନେ ଅଛନ୍। ଏଇଟା ଆମର୍ ପୂଜା ଘରେ ଇଆଡ଼େ ଠିଆ ହେଇଛନ୍, ଆମର୍ ରଶ୍ମିତା ଘରେ। ଆଉ ଏଇଟା ଦେଖୁନ୍ ରାଧାକୃଷ୍ଣ, ଏଇଟା କଣ୍ଟିଲୋର ରାଧାକୃଷ୍ଣ। ଏଇଟା ମନ୍ଦିର୍ ବୋଲେ ଭିତରକେ ନାଇଁ ବୋଲେ ଜୁମ୍ କରିକିରି ଏଇଟା ମୁଇଁ ଭିଡ଼ିଓ ଟିକେ କରିଦେଇଛେଁ। ଆଉ ଏଇଟା ଆମର୍ ଲକ୍ଷ୍ମୀ ମନ୍ଦିର୍, ଏଇଟା ଦେଖୁନ୍ ଲକ୍ଷ୍ମୀ ମା ଅଛନ୍, ବଢ଼ିଆ ଲାଗୁଥିଲା। ଏଇଟା ରାମ ଲକ୍ଷ୍ମଣ ସୀତା ଅଛନ୍ ମନ୍ଦିର୍ ଥି। ଆଉ ଇଟା ଦେଖୁନ୍ ଆମର୍ ଜଗନ୍ନାଥ, ବଳଭଦ୍ର ଆଉ ସୁଭଦ୍ରା। ଏଇଟା ସେଦିନ ବଡ଼ ଏକାଦଶୀ ଥିଲା, ଆଉ ଏଠାନେ ବି କଣ୍ଟିଲୋରେ ଥି ବି ଆମର୍ ସୁନାବେଶ ହେଇଥିଲେ ମହାପ୍ରଭୁକୁ। ବଢ଼ିଆ ଲାଗଲା ଦର୍ଶନ କରିକିରି। ପୁରୀ ତ ନାଇଁ ଯାଇଥାଇ, ଆମେ ନାଇଁ ଦେଖି ପାରଲୁ ସୁନାବେଶ ବୋଲେ ବଢ଼ିଆ ଲାଗଲା। ଆଉ ଏଇଟା ଗୁଟେ ମନ୍ଦିର୍, ଇଆଡ଼େ ହନୁମାନ ଅଛନ୍, ହନୁମାନ ମନ୍ଦିର୍। ବଢ଼ିଆ ଲାଗୁଥିଲା ସବୁ ମନ୍ଦିର୍ ମାନେ ଏନ୍ତା ଭିତରକେ ଦେଖିକିରି। ଆରୁ ନୀଳମାଧବକୁ ତ ଦେଖିନେ, ତାକର୍ ପାସ୍କେ ବି ମୋବାଇଲ୍ ମନା ହେଇଛେ, ତାକର୍ ମନ୍ଦିର ଆଘେ ବି ତାମାନେ ମନା ଅଛେ ଭିଡ଼ିଓ ଫଟୋ କରବାର୍ ଲାଗି। ଆଉ ଏଇଟା ଦେଖୁନ୍ ସାଇଡ୍ ଥି, ଆର୍ ତାର୍ ପରେ ଏଇଟା ସାଇଡ୍ କି ଗୁଟେ ପାର୍କ ଅଛେ। ଏଇଟା ପାର୍କ ବେଲେ ତଲେ ପାର୍କ ଅଛେ ସାଇଡ୍ କି, ଆର୍ ଏଇଟା ମହାନଦୀ ଅଛେ। ଦେଖୁନ୍, ଏଇଟା କେତେ ପାଉଚ୍ ଅଛେ ଚଢ଼ବାର୍ କେ ଆର୍ ଉତିରବାର୍ କେ ଯେ। ଆଉ ସାଇଡ୍ ଆମର୍ ଲୁସି ଚଢ଼ି ଯାଇଥିଲାନ। ଆଉ ଇଆଡ଼େ ଦେଖୁନ୍ ଆମର୍ ଝୁନୁ, ଲୁସି, ମୁଇଁ ଆଉ ଏଇଟା ଆମର୍ ସମ୍ବଲପୁରର୍ ବୁଇ ନାନୀ। ଏଇଟା ସମସ୍ତେ ଫଟୋଟେ ଆର୍ ଭିଡ଼ିଓଟେ ହେଲୁ। ବୁଇ ନାନୀ ଏଇଟା ଅଥା ହେଇକିରି ବସିଛନ୍। ଆଉ କାଣା କି ରାତି ଯାକର୍ ଆମେ ଉସିନ୍ଦ୍ରା ହେଇଥିଲୁ ଗାଡ଼ି ଥି ବସି ବସି କରି ଗଲୁ ଯେନ୍। ଆଉ ଏଇଟା ତାପରେ ଇଆଡ଼େ ଦର୍ଶନ କରିକିରି ଅଧା ଆମର ପହଞ୍ଚି ପରଲୁନ ଇଆଡ଼କେ। ଆଉ ସିଆଡ଼େ ଦେଖୁନ୍, ଏଇଟା ଗୁଟେ ସାଇଡ୍ କି ଏଇଟା ମହାନଦୀ ଦିଶୁଛେ। ଏଇଟା ଫଟୋ ଫୁଟା ହଉଥିଲୁ, ବଢ଼ିଆ ଲାଗୁଥିଲା, ସିନ୍ ମାନେ ବଢ଼ିଆ ଥିଲା ମହାନଦୀର। ଏଇଟା ଗଛ୍ ଖୁଟ୍ ମାନେ ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ବର୍ଷା ମାସ ଲାଗି। ଇଆଡ଼େ ମହାନଦୀ ଦେଖୁନ୍, ବଢ଼ିଆ ଲାଗୁଥିଲା। ସବୁଆଡ଼େ ବୁଲି ବୁଲା କରି ମନ୍ଦିର୍ ଦର୍ଶନ କରିକିରି ବୁଲଲୁ ଆଉ ବଢ଼ିଆ ଲାଗଲା। ଆର୍ ତ ଏନ୍ତା ଆଜିରଟା ଏନ୍ତା ଛୋଟିଆଟେ ଭିଡ଼ିଓ, ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, କମେଣ୍ଟଟେ କରବେ। ଆର୍ ଆଗକେ ନୂଆ ନୂଆ ଭିଡ଼ିଓ ଦେଖବାର୍ କେ ଚାହୁଁଛନ୍ ବୋଲେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ଟେ କରବେ।